ମୁଇଁ ଚାଟ୍ GPT କେ ମୋର ଫଟୋ ଦେଲି, ଦେନ୍ ସେ ମତେ ରିପ୍ଲାଏରେ ରିଜଲ୍ଟ ଯେନ୍ଟା ଦେଲା ନା, ଏବେ ତକ୍ ବି ବିଶ୍ୱାସ ନାଇଁ ହେବା କି ମୁଇଁ ଏତ୍କି ବଡ଼ ଗଲତି କରୁଥିଲି ମୋର ଡ୍ରେସିଂ ସେନ୍ସ କେ ନେଇକିରି। ଆଉ ଏବେ ଇଟା ଇଣ୍ଟରନେଟ୍ରେ ବହୁତ ଭାଇରାଲ ହଉଛେ, ତ ମୁଇଁ ବି ଟ୍ରାଏ କରି ଦେଖିଲି। ତ ଚାଲ, ମୁଇଁ ଦେଖଉଛେ କାଣା କଲି। Hello everyone, welcome to my channel Ellora Creation. କାଣା ତୁମେ ମାନେ ଜାନିଛ, ତୁମର ଫଟୋ କେ ହିଁ ଦେଖିକି ଚାଟ୍ GPT ବତେଇ ଦେବା ତୁମକେ କି ତୁମକେ କେନ୍ କଲରର ଡ୍ରେସ୍ ବେଶୀ ସୁଟ୍ କରବା? ହଁ, ତୁମେ ଠିକ୍ ଶୁନଲ। ଏବେ AI ତୁମକେ ମାନକେ ପୁରା ତୁମର ସ୍କିନ୍ ଟୋନ୍ କାଣା ଏ, ତୁମର ଅଣ୍ଡର ଟୋନ୍ କାଣା ଏ, ତୁମକେ କେନ୍ କଲର ବେଶୀ ସୁଟ୍ କରବା, ଇ ସବୁ ପୁରା ଫ୍ରିରେ ତୁମକେ ମାନକେ ବତେଇ ଦେବା। କିଛି ବି ଏଥିରେ ପଇସା ନାଇଁ ଲାଗେ। ତ ଭିଡିଓ ପୁରା ଦେଖ ଆଉ ନିଜେ ବି ଟ୍ରାଏ କର। ତ ଇ ପ୍ରୋସେସ କେ ଆକ୍ଚୁଆଲ ରେ କୁହାଯାଏସି କଲର ଏନାଲିସିସ୍। ସବୁ ଲୋକ ମାନଙ୍କର ସ୍କିନ୍ ଟୋନ୍ ଏକା ନାଇଁ ଥାଏ, ସମସ୍ତଙ୍କର ଅଲଗା ଅଲଗା ସ୍କିନ୍ ଟୋନ୍ ମାନେ ଥିସି। କାହାର କାହାର ୱାର୍ମ ଅଣ୍ଡର ଟୋନ୍ ଥିସି, କାହାର କାହାର କୁଲ ଅଣ୍ଡର ଟୋନ୍ ଥିସି, କାହାର କାହାର ନେଚୁରାଲ ଅଣ୍ଡର ଟୋନ୍ ଥିସି। ଆଉ ଯଦି ତୁମେ ନିଜର ସ୍କିନ୍ ଟୋନ୍ ହିସାବେ, ନିଜର ଯେନ୍ତା ସ୍କିନ୍ ଟୋନ୍ ଥିବା, ହେଇ ହିସାବେ ତୁମେ କଲର ମାନେ ବାଛୁଛ, ହେଇ କଲରର ଡ୍ରେସ୍ ମାନେ ପିନ୍ଧୁଛ, ତ ତୁମେ ମାନେ ଆଉ ଟିକେ ସ୍ମାର୍ଟ, ଷ୍ଟାଇଲିଶ ଆଉ କନଫିଡେଣ୍ଟ ଦେଖାଯିବ। ଆଗେ ନା ଇ ସବୁ ଜାନବା ଲାଗି ବହୁତ ପଇସା ଲାଗୁଥିଲା, ମାନେ ହଜାର ହଜାର ଟଙ୍କା ବି ଲାଗି ଯାଉଥିଲା। ବଟ୍ ଏବେ ଇଟା ଚାଟ୍ GPT ରେ ତୁମେ ମାନେ ପୁରା ସହଜରେ ଆଉ ପୁରା ଫ୍ରିରେ ଇ ସବୁ କରିପାରବ ଆଉ ଜାନିପାରବ। ତ ଚାଲ, ଏବେ ଜାନମା ଆମେ ଇଟା କେନ୍ତା କାଣା କର୍ମା, କେନ୍ତା କାଣା ତାର ପ୍ରୋସିଜର ଅଛେ ଯେ। ତ ମୁଇଁ ମୋର ମୋବାଇଲର ସ୍କ୍ରିନ୍ କେ ନେଇକି ଯାଉଛେ, ଯେନ ତୁମକେ ମାନକେ ଡିଟେଲରେ ବତାମି କେନ୍ତା କାଣା କରାଯିବା ଯେ। ଫାର୍ଷ୍ଟ ତ ତୁମେ ଚାଟ୍ GPT open କର। ଆଉ ଆଜିକାଲି କାହାର ମୋବାଇଲରେ ଚାଟ୍ GPT ନାଇଁନ, ସମସ୍ତଙ୍କର ମୋବାଇଲରେ ଥିବା। ସୋ ଚାଟ୍ GPT open କର, ଦେନ୍ ଇମେଜ ସେକ୍ସନରେ ଯାଅ, ଦେନ୍ ସ୍କ୍ରୋଲ କର। ତ ମୁଇଁ ଯେନ୍ ମେଥଡ ବତଉଛେଁ, ଏଥିରେ ତୁମକେ ମାନକେ କିଛି ବି ପ୍ରମ୍ପ୍ଟ ନାଇଁ ଲାଗେ ୟା ଫିର୍ କାହାକେ ମାଙ୍ଗବାର ନାଇଁ ପଡ଼େ ପ୍ରମ୍ପ୍ଟ। ଏଥିରେ ଅଲରେଡି ଆଗରୁ ପ୍ରମ୍ପ୍ଟ ଦିଆ ହେଇଛେ। ତ ଯେନ୍ କଲର ଏନାଲିସିସ୍ ଲେଖା ହେଇଛେ, ହେନୁ କ୍ଲିକ୍ କରବ। ତ ଏବେ ଗୁଟେ ପପ୍ ଟେ ଆସଲା, ଏଥିରେ ଚୁଜ୍ ଫଟୋ ୟା ଫିର୍ ଟେକ୍ ଫଟୋ ଲେଖା ହେଇଛେ। ତ ଯଦି ଫଟୋ ନାଇଁନ ତୁମର ପାଖେ, ମାନେ କ୍ଲିୟର ଫଟୋ ନାଇଁନ ତୁମର ପାଖେ ବେଲେ ଟେକ୍ ଫଟୋରେ କ୍ଲିକ୍ କରିକି ଫଟୋ କ୍ଲିକ୍ କରିପାରବ। ଆଉ ଯଦି ଫଟୋ ଆଗରୁ ଅଛେ, ଦେନ୍ ଚୁଜ୍ ଫଟୋରେ କ୍ଲିକ୍ କରିକି ଗ୍ୟାଲେରୀରେ ରିଡାଇରେକ୍ଟ କରିଦେମା, ହେନୁ ସେ ଫଟୋ ସିଲେକ୍ଟ କରବ, ଦେନ୍ ତାକେ ଅପଲୋଡ କରିଦେବ। ତ ମୁଇଁ ମୋର ଫଟୋ ସିଲେକ୍ଟ କରିନେଲି ଆଉ ଚାଟ୍ GPT କେ ସେଣ୍ଡ କରିଦେଲି। ତ ଇନେ କିଛି ଟାଇମ୍ ନେବା, 2-3 ସେକେଣ୍ଡ ଟାଇମ୍ ନେବା, ଦେନ୍ ଅପଲୋଡ ହେଇଯିବା ଚାଟ୍ GPT। ତ ମୋର ଇମେଜଟା ଅପଲୋଡ ହେଇଗଲା। ଆଉ ଦେଖିପାରୁଥିବ, ମୁଇଁ ପୁରା ନେଚୁରାଲ ଲାଇଟ୍ରେ ନିଆ ହେଇଛେ ଏଇ ଫଟୋଟା, ପୁରା ସେଲଫି, ପୁରା ମୋର ଫେସ୍ ପୁରା ଦିଶୁଛେ, ମାନେ ପୁରା କ୍ଲିୟର ଫଟୋ ନେବାର ଅଛେ ତମକେ ମାନକେ। ବିଲକୁଲ ବି ଲାଇଟିଂ ନାଇଁ ଦରକାର ହେଥିରେ, କିଛି ଏନ୍ତା ଫିଲ୍ଟର ମାନେ କିଛି ନାଇଁ ଥିବାର କଥା, ପୁରା ନେଚୁରାଲ ଲାଇଟ୍ରେ ନେଇଥିବାର କଥା। ଆଉ ପୁରା ତୁମର ସ୍କିନ୍ ଟୋନ୍ ଯେନ୍ତା ଅଛେ, ମାନେ ତୁମେ ନେଚୁରାଲି ଯେନ୍ତା ଦିଶସ, ହେନ୍ତା ପୁରା ଦିଖୁଥିବାର କଥା ହେ ଫଟୋରେ। ବିଲକୁଲ ବି ଫିଲ୍ଟର ୟୁଜ୍ ନାଇଁ କରବ। ତ ଇନେ କିଛି ଟାଇମ୍ ୱେଟ୍ କରବ, ମିନିଟେ 2 ମିନିଟ ଭିତରେ ହେଇଯାଏ। ତ ମୋର ଇଟା ହେଇଗଲାନ, ଆଉ ମତେ ଦୁଇଟା ଇମେଜ ଦେଇଛେ, ଦୁଇଟା ଅପସନ୍ ଦେଇଛେ। ତ ଇଟାକେ ଜଲ୍ଦି ଜଲ୍ଦି ଡାଉନଲୋଡ କରିନଉ ଆଉ ଗ୍ୟାଲେରୀକେ ଯାଇକିରି ଦେଖଉଛେଁ ତମକେ ମାନକେ ଡିଟେଲ୍ସରେ। ତ ଡାଉନଲୋଡ କରବା ଲାଗି ଉପରେ ଡାଉନଲୋଡ ବଟନ ଦେଇଛେ, ଇନୁ ସେ ଡାଉନଲୋଡ କରିନେବ। ଦେନ୍ ଇଟା ଡାଇରେକ୍ଟ ତୁମର ଗ୍ୟାଲେରୀକେ ପଲେଇ ଆସବା। ତ ଦେଖିପାରୁଥିବ, ଇନୁ ମତେ ପୁରା ବତେଇ ଦେଇଛେ କେନ୍ କଲର ମୋର ଉପରେ ସୁଟ୍ କରବା, କେନ୍ କଲର ସୁଟ୍ ନାଇଁ କରେ ହେଟା ବି ବତେଇ ଦେଇଛେ, କେନ୍ କଲରର ଜୁଏଲାରୀ ସୁଟ୍ କରବା। ଆଉ ଇନେ ସାଇଡରେ କଲର ପ୍ଲେଟ୍ ବି ଦେଇ ଦେଇଛେ, ନେଚୁରାଲ କଲର ଦେଇ ଦେଇଛେ, ମାନେ ସବୁ କିଛି ଯେନ୍ଟା ବି ତୁମେ ଚାହୁଁଛ, ତୁମର ଡ୍ରେସର କଲର, ଜୁଏଲାରୀ କେନ୍ଟା କେନ୍ କଲର ସୁଟ୍ କରବା, ସବୁ କିଛି। ଦେନ୍ ସେକେଣ୍ଡ ଇମେଜରେ ଯିମା ବେଲେ ଇନୁ ଆମକେ ପୁରା ମେକଅପ୍ ରିଲେଟେଡ, ହେୟାର ରିଲେଟେଡ ସବୁ କିଛି ଦେଇ ଦେଇଛେ। ତ ଦେଖ, ଉପରେ ଲେଖି ବି ଦେଇଛେ ଗୁଡ୍ କଲର, ମାନେ ମୋର ଉପରେ କେନ୍ କଲର ସୁଟ୍ କରବା। ଦେନ୍ ତଲେ ଲେଖି ଦେଇଛେ ଆଭଏଡ କଲର୍ସ, ଇ କଲର ମାନେ ମତେ ବିଲକୁଲ ସୁଟ୍ ନାଇଁ କରେ, ଇଟାକେ ଆଭଏଡ କରବାର ଅଛେ ମତେ। ଇଭେନ୍ ଏକ୍ସେସରିଜ ମାନଙ୍କର ବି ଦେଇ ଦେଇଛେ। ଦେଖ, ତଲେ ଗୋଲ୍ଡ ଜୁଏଲାରୀ ମତେ ସୁଟ୍ କରବା ବୋଲି ଦେଇଛେ, ସିଲଭର ନେକଲେସ ସୁଟ୍ କରବା, ସବୁ କିଛି ଦେଇଛେ। ମାନେ କେନ୍ଟା ସୁଟ୍ କରବା ହେଟା ବି, କେନ୍ଟା ନାଇଁ ସୁଟ୍ କରବା ମୋର ଉପରେ ହେଟା ବି ଦେଇଛେ। ମାନେ ସବୁ କିଛି ଅଲ୍ ଟୋଟାଲ ଏଥିରେ ହିଁ ପାଇଯିବ। ତଲେ ଦେଖିପାରୁଥିବ ଏନୁ ବେଷ୍ଟ ମେକଅପ୍ ସେଡ୍, ମେକଅପ୍ରେ ମତେ କେନ୍ ସେଡ୍ ୟୁଜ୍ କରବାର ଅଛେ ହେଟା ବି ଦେଇ ଦେଇଛେ। ତ ଦେଖିଲ, ବହୁତ ସହଜରୁ ଚାଟ୍ GPT ରୁ ଆମେ ଜାନି ପାରିଲା, ହେଟା ବି ଫ୍ରି ଅଫ୍ କଷ୍ଟ, କିଛି ବି ପଇସା ନାଇଁ ଲାଗି, ନା ପ୍ରମ୍ପ୍ଟ ଲାଗଲା। ପ୍ରମ୍ପ୍ଟ ବି ସେ ନିଜେ ହିଁ ଜେନେରେଟ କରିଛେ, ସେ ନିଜେ ହିଁ ସବୁ କରିଛେ। ସୋ, କଲର ଏନାଲିସିସ୍ କରବାର ଫାଇଦା କାଣା ଏ? କଲର ଏନାଲିସିସ୍ କରବାରେ ବି ବହୁତ କିଛି ଫାଇଦା ଅଛେ, ଯେନ୍ତା କି ଡ୍ରେସ୍ କଲର ତୁମେ ମାନେ ଭଲଟା ଚୁଜ୍ କରି ପାରବ, ଠିକ୍ କଲର ଚୁଜ୍ କରି ପାରବ, ଯେନ୍ଟା ତୁମର ସ୍କିନ୍ ଟୋନ୍ରେ ଠିକ୍ ଦିଶବା, ଭଲ ଦିଶବା। ଦେନ୍ ସପିଂ କରବାର କେ ତୁମକେ ସହଜ ହେଇଯିବା, ମାନେ ତୁମେ ଜାନିଥିବ କେନ୍ କଲର ତୁମକେ ମାନକେ ସୁଟ୍ କରବା, ହେଇ ହିସାବେ ତୁମେ କଲର ଚୁଜ୍ କରି ପାରବ। ଡ୍ରେସ୍ ଚୁଜ୍ କରବାରେ ହେଲ୍ପ ହେବା। ଦେନ୍ ଫଟୋ ଆଉ ଭିଡିଓରେ ତୁମେ ମାନେ ଆଉ ବି ସୁନ୍ଦର ଦିଶବ, ନିଜର କନଫିଡେଣ୍ଟ ବଢବା ଆଉ ନିଜର ଷ୍ଟାଇଲ ବି ଇମ୍ପ୍ରୁଭ ହେବା। ତ କିଛିଟା ଇମ୍ପୋର୍ଟାଣ୍ଟ ଟିପ୍ସ ଦେବାର୍ କେ ଚାହିଁମି, ଯେନ୍ତା କି ତୁମେ ଯେନ୍ ଫଟୋ ଅପଲୋଡ କରୁଛ, ହେ ଫଟୋ ପୁରା ନେଚୁରାଲ ଲାଇଟ୍ରେ ନିଆ ହେଇଥିବାର କଥା, କିଛି ଏଥିରେ ଫିଲ୍ଟର ନାଇଁ ଲାଗିଥିବାର କଥା, ଲାଇଟିଂ ନାଇଁ ହେଇଥିବାର କଥା, ପୁରା ନେଚୁରାଲ ଲାଇଟ୍ରେ ହିଁ ଫଟୋଟା କ୍ଲିକ୍ କରିଥିବ, ହେଇ ଫଟୋ ହିଁ ଅପଲୋଡ କରବ, ଫେସ୍ ପୁରା କ୍ଲିୟରଲି ଦିଖବାର କଥା। ତ ଇଟା ଥିଲା ଚାଟ୍ GPT ର କଲର ଏନାଲିସିସ୍ ଫିଚର, ଯେନ୍ଟା ମୁଇଁ ଟ୍ରାଏ କରି ଦେଖଲି। ଆଉ ତୁମେ ମାନେ ବି ଟ୍ରାଏ କରି ଦେଖ, ଆଉ କେନ୍ କଲର ତୁମକେ ସଜେଷ୍ଟ କରାଗଲା ଯେ ହେଟା କମେଣ୍ଟରେ ବତାବ। ଆଉ ଭିଡିଓ ଭଲ ଲାଗିଥିଲେ ଲାଇକ୍ କର, ସେୟାର କର, ଆଉ ଚ୍ୟାନେଲ କେ ସବସ୍କ୍ରାଇବ କରବାର କେ ବିଲକୁଲ ବି ନାଇଁ ଭୁଲବ। Thanks for watching. Bye bye.